Hey guys, welcome back to my YouTube channel. ବହୁତ ଦିନ ବାଦ ନୂଆ ବ୍ଲଗରେ ୱେଲକମ୍ ହେ। ଆଉ ମୋର୍ ସାଙ୍ଗେ ଏଖେନ୍ ଗୁଟେ ଅଛନ୍ ଯେ ସେ ଖାଲି କାଁ ଭାଷଣ ଦଉଛେ, ମଦ ପିଇବାର ଭାଷଣ ଦଉଛେ, ଦେଖି ପାରୁଥିବ। ହଁ, କାଁ ମଦ ପିଇବାର ଭାଷଣ ଦଉଛେ, ବତା ତ। କୁସନା ପିଇବୁ, ଦାରୁ ପିଇବୁ। ହଁ, ଆଉ? ଗଞ୍ଜେଇ ବି ପିଇବୁ। ବୁଝିଲ, ଗଞ୍ଜେଇ ପିଇବ, କୁସନା ପିଇବ, ଦାରୁ ପିଇବ। ଇଟା ହଉଛେ। ହଁ, ଆଉ ବିଡ଼ି ପିଇବୁ ଜାଗା ଛାଡ଼ିକିରି। ଦେଖୁଛୁ ତ କେନ୍ତା କହୁଛେ ଯେ ସେଲା ହମକେ ବୁଦ୍ଧି ଶିଖଉଛେ ଦାରୁ ପିଅ କହିକରା। ଆଉ କାଣା? ଟାଇମ୍ ହେଲାନ 8:30। ଆଉ କାହିଁ ଯିବାର ନ ବୋଲେ ଏଖେନ୍ ଭାତ ଯୁଡ଼େ ଖାଇଦେଁ, ତାପରେ ମହୁଲୁଣା ଯିବି ଲେଖେ ଲାଗୁଛେ ଯେ ଘରେ ଟିକେ ନିହା କହନ୍ ଯା କହିକରା, ଯା କହିଲେ ଯିବି, ନହେଲେ ଘରେ ଶୋଇଥିବି। ଆଉ ତ ପଖାଲ ଭାତ ସାଙ୍ଗେ ଟମାଟର ଆଉ ବରି ଦେଖି ପାରୁଥିବ, ଭାତ ଅଛେ। ଚଲୋ, ଖାଇସାରି ପୁରା ଭେଟ ହେମା ହାତେ। ତ ଫିଲହାଲ ଏଖେନ୍ ମୁଇଁ ଯାଉଛେ ମହୁଲ ଆନବାର୍ ଲାଗି। ମୋର୍ ଦିଦି ଆଉ ମୋର୍ ମା ଯାଇଛେ ମହୁଲ ଉଠେ। ମୁଇଁ ଏକରା ବସ୍ତାରେ ଭରି ଦେଇଛନ୍, ଏଖେନ୍ ଯିବି ଆଉ ବସ୍ତା ଧରିକା ପଲେଇ ଆଇବି। ଆଉ କାଣା? ସାଇକେଲ ଥି ବାହାରି ଯାଇଛେ। ଏରିଆ ଦେଖି ପାରୁଥିବ, ସବୁ ପୁରା କୁଡ଼େ ଏକରା ସଫା କରିଦେଇଛନ୍। ଚିନି ଦେଖବ ହେଦି କଲିଆ କଲିଆ। କାଁ କହବ ୟାର, ଲୋକ୍ ଗୁରାକେ। ତ ଫିଲହାଲ ମହୁଲ ତଲକେ ପଲେଇ ଆଇଛେଁ। ଆଉ ଏଖେନ୍ ଯାକର 11 ବଜଲାନ, ଏଖେନ୍ ଯାକର ମହୁଲ ଗୁଟେ ଗୁଟେ ପଡୁଛନ୍। କମ୍ ଅଛେ, ଦେଖି ପାରୁଥିବ, ଉଣେଇ ସାରି ଦେଲେନ। ଆଉ କେତେ ଉଣେଇଛନ୍, ଚલો ଦେଖମା। ଟାକୁନ ଗୁଟେ ଦିଶୁଛେ, ହେତି ଗଦା କରିଛନ୍ କି ବସ୍ତା ଥି ଗଦା କରିଛନ୍, ଚଲ ଦେଖମା। ଦେଖି ପାରୁଥିବ, ଏଇ ଟାକୁନରେ ପୁରା ଟାକୁନେ ହେଇଛେ। ମାଛ୍ ଟାକୁନ ଥି ମହୁଲ ପୁରା ଫୁଲେ ଫୁଲ ଝୁଲାତି ବି ଅଛେ। ଇଟା ଏଖେନ୍ ନେଇକରା ଘର ଯାଇ ଲାଗ୍ବା। ବାପରେ, କେନ୍ତା ନେବି ଯେ ଏତେଟା ବସ୍ତା ବସ୍ତା ତ ଟାକୁନ ତିନ ଏନ୍ତା ବାନ୍ଧିକରା ନେବି ଯେ କିଏ। ଦେଖ, ବସ୍ତା ଥି ଅଛେ ହେଲେ ବସ୍ତା ଥି ଭରିକରା ନେବା, ଆଉ କାଁ କର୍ମା। ଆଉ କିଏ କିଏ ଘରେ ଅଛ ଆଉ ମହୁଲ ଉଣେ ଯାଉଛ, କମେଣ୍ଟ କରବ ନା। ତ ଫାଇନାଲି ଆଉ ଟିକେ ପଡ଼ିଥିଲାଟା ଉଣେଇ ସାରିଦେଲୁ। ଏଖେନ୍ ସାଇକେଲ ଥି ଲଦିକରା ଭାଗବାର ଅଛେ ଆଉ ଘରେ ଶୁଖେଇ ଦେବାର ଅଛେ, ବାସ୍ କାମ ଖତମ। ତ ଚલો, ସାଇକେଲ ଥି ବାନ୍ଧୁ ଆଉ। ତ ଫାଇନାଲି ବାନ୍ଧି ସାରିଲୁ ସାଇକେଲ ଥି। ଏଖେନ୍ ଘର୍ ଯିବାର ଟାଇମ୍ ହେଇଗଲା। ଘର୍ ଯାଉଁ, ଶୁଖାମା ଆଉ ତାପରେ ଗାଧେଇ ଗୁଧା ଯିମା। ବାଏ। ଫାଇନାଲି ଘର୍ ପହଞ୍ଚି ଗଲି ୟାର। ଖରା ଦଉଛେ ଯେ ତ କହନି। ମୁରୁଖ ଘଦେଲା, ଥକି ବି ଗଲି ସାଇକେଲ ବହି ବହି। ଆନି ପକଉଛେଁ ଇଟା, ଖଇନା ଶୁଖାବାର ବାକି ରହିଲା ଖାଲି। ଶୁଖି ସାରଲେ ଗାଧି। ତ ଫ୍ରେଣ୍ଡସ୍, ମୋର୍ ସାଙ୍ଗେ ଗୁଟେ ପିଲାଟେ ଅଛେ ଯେ କିନି କ୍ୟାମେରା ସାମନାକେ ଆସିକି ଲଜଉଛେ, ଦେଖି ପାରୁଥିବ, ବସିଦେଲା। କାଁ ହେଲା ବସିଦେଲୁ? କ୍ୟାମେରାକେ ଏତେ ଲଜଉଛେ ସେଲା, ଗାଡ଼ି ତରା ଥି ଲୁକି ଦେଇଛେ। ଆର୍ ଭଞ୍ଜା ବି ଦେଖ, ଚୁଟି ପୁରା ହେୟାର ଷ୍ଟାଇଲ୍ ଦେଖି ଦେଖି ତେରେ ନାମ ଲେଖି ଦେଇଛନ୍ ଯେ। ଆମର୍ ସ୍କୁଲ ପଡ଼ିଆନେ ଏତ୍କି ଗୁଡ଼େ ଛୁଆ ଅଛନ୍ ଯେ ସେଟା ଫୁଟବଲ ଖେଲବାର୍ ଲାଗି ଯାଇଛନ୍ ସବୁ। ମୁଇଁ ଫୁଟବଲ ଖେଲି ଏଖେନ୍ ପଲେଇ ଆଇଛେଁ। ଏଇଟା ଦେଖି ପାରୁଥିବ, କେତେ ଛୁଆ, ବେଶୀ ନି ଲଗାଏ, କମ୍ ଅଛନ୍। ଟିକେ ବଢ଼େଇ ଚଢ଼େଇ କରି କହିଦେସି ଟିକେ। ଆରେ, ଏଇଟା ଡରେ ଭାଗି ଯାଉଛନ୍ ତ କ୍ୟାମେରା ଦେଖିକରା, କ୍ୟାମେରାରେ କାଣା ଅଛି କି ଜିନିଷ, ଡରେ ଭାଗି ଯାଉଛନ୍ ସବୁ। ନା ଭଞ୍ଜା? ର, ମୁଇଁ ଯାଉଛେଁ, ର। ଏ ଭଞ୍ଜା, ଲାଇକ୍ ସବସ୍କ୍ରାଇବ୍ କରିକି ଟିକେ କହନ। କାଁ, ଡେଲି ତ ଭିଡିଓ ଦେଖୁଛ, ଯେନ୍ତା ଲାଇକ୍ ସବସ୍କ୍ରାଇବ୍ ଟିକେ କରୁଥିବ, ହେନ୍ତା ଭ୍ୟୁଜ୍ ଟିକେ ବଢୁଥିବ। ବୁଝିଲ ତ କାଣା କହଲେ ଯେ? କରୁଥିବ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର। ଆମର ନାମୀ ନାମୀ ଡିଫେଣ୍ଡର, ଯାହାକି ତାର ନାଁ ହଉଛେ, କାଁ ନାଁ ହୋ ତମର ନାଁ? ଖଡ଼ିଆ, ଖଡ଼ିଆ। ଖଡ଼ିଆ। କିଛି ବନି ଖଡ଼ିଆ, କିସାନ ଛୁଆ ଏକରା ଖଡ଼ିଆ ବନିଛେ, ଦେଖି ପାରୁଥିବ। ହଁ, କାଣା କହବ କେଁ? କାଣା କହେମା, ଡାକିଥିଲେ ଏନେ ଖେଲବାର୍ ଲାଗି ଯେ କାଁ କର, ପିଲା ନି ଆବାର୍। ହେଟା ଆମକେ ଦୁଃଖ ଲାଗୁଛେ, ବୁଝଲ କି? ପିଲା ଦୁଇ ଚାରିଟା ହେଲେ ଯେ ଭଲ୍ ଲାଗେ। ବହୁତ ଦୁଃଖ ହୋ, ବହୁତ ଦୁଃଖ। ଆମର ଗାଁନେ ପିଲା ନି ନ ଯେ ସେଟା ଖଡ଼ିଆ ଲୋକକେ ଡାକିଛୁ ଖେଲବାର୍ ଲାଗି ପରେ। ଛୁଆ ଆମର ସାଙ୍ଗେ ସେଟା ବି। କାଁ କର୍ମା ଆଉ? ଦେଖୁଁ, ଖେଲୁଁ ଫୁଟବଲ ଟିକେ ଆଉ। ସୋ ଗାଇସ୍, ଫୁଟବଲ ଖେଲି ସାରିଦେଲୁଁ, ଦେଖି ପାରୁଥିବ କେନ୍ତା ଗହଦିଛେଁ ଯେ। ଏଖେନ୍ ପ୍ଲାଣ୍ଟି ସୁଟ୍ ଆଉଟ୍ କରୁଛନ୍। ମୁଇଁ ଟିକେ ଜାନସି ଯେ ମତେ ଚାନ୍ସ ନି ଦେବା। ଦେଖି ପାରୁଥିବ କିସ୍ନା ମାରୁଛେ। କ୍ୱାଲିଟି ଏଖେନ୍ ଲୋ ହେଇଗଲାନ, କାଏଁ ମୋବାଇଲଟା ବି ଲୋ ବାଲା ଏ, ଲୋ। ଆଉ ଗୁଲି ରହିଛନ୍ ମୋର୍ ଭଞ୍ଜା। ଆହେ କାଁ କରୁଛେ ଦେଖୁଛ କିନି। ଦେଖି ପାରୁଥିବ। ୱାଓ, ଛେକି ଦେଲେ ମୋର୍ ଭଞ୍ଜା ଆଉ। ତ ମୁଇଁ ଗୁଟେ ପ୍ଲାଣ୍ଟିଂ ସୁଟର ମାରବି, ତାପରେ ବ୍ଲଗ୍‌କେ ଏଣ୍ଡ କର୍ମା। ତ ଆଜିର୍ ଲାଗି ଏତ୍କି। ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍ କରବ ଆଉ ସବସ୍କ୍ରାଇବ୍ କରବ। ଆଉ କାଣା କରବ ବା ଗୁଟେ କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବ। ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ଟାଟା, ବାଏ।